ହାଏ ଦର୍ଶକ ବନ୍ଧୁ, ସମସ୍ତଙ୍କୁ ନମସ୍କାର। ପୁଣି ଥରେ ଆପଣମାନକେ ସ୍ୱାଗତ କରୁଛେ ମୋର କାଲୁ ସାଲୁ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲରେ। ତ ଆଜି ଆମର ପ୍ରୋଗ୍ରାମ ଥିଲା ମଙ୍ଗଝେରରେ। ତ ପ୍ରୋଗ୍ରାମ ଆଜି ଆମକେ ବହୁତ ଭଲ ଲାଗଲା, ଆଉ ଦର୍ଶକ ବି ବହୁତ ଭିଡ଼ ଥିଲେ। ଆଉ ଗୁଟେ ଆପଣମାନକେ ନୂଆ ଲୋକକେ ଦେଖଉଛେଁ, ତପସ ଭାଇ ମୋର୍ ସାଙ୍ଗେ ଅଛନ୍। ଆଉ ସକାଳ ସକାଳ ଆମେ ବନ୍ଧ ଆଡ଼େ ଯାଇଥିଲୁ, ଜଷ୍ଟ ଏବେ ଏକା ଫିରଲୁ। ଆଉ କେନ୍ତା ଅଛ ଭାଇ? ଭଲ୍ ଅଛେ। ଭଲ୍ ଅଛ ତ? ଆଜି ପୁରା ଭାଇ ଆସଲେ, ଆକ୍ଚୁଆଲି କେତେବେଳେ, 8ଟା କି ତମେ 7ଟା ବଜେ ଆଡ଼େ ଆସଲ କି? 8ଟା ବଜେ। 8ଟାରେ ଆସଲେ, କିନ୍ତୁ ମୋର୍ ସାଙ୍ଗେ ଦେଖେ ନାଇଁ ହଉଥି। ହଏ, ବେଲେ ତ ପ୍ରୋଗ୍ରାମରେ ବିଜି ଥିଲ। ହଏ, ଆଉ ଦେଖେ ନାଇଁ ହଉଥି ମୋର୍ ସାଙ୍ଗେ, 3 ବଜେ ଏକା ଦେଖେ ହେଲେ ଭାଇ ମୋର୍ ସାଙ୍ଗେ। ତ ଭାଇ ଏବେ ପରତେ ବି ମୋର୍ ସାଙ୍ଗେ ଅଛନ୍ତା, ଆଉ ନାଇଁ ଯିବାର୍ ତା। ଆଉ କେନ୍ତା? ଭଲ୍। ଭଲ୍ ବେଲେ ଆଗ ନାଟ ଏତେ ବେଟର ଲାଗୁଥିଲା କି ଏବରଟା ଏବେ ଭଲ୍ ଲାଗୁଛି? ଆଗର୍ ଇଟା ବେଟର ଲାଗୁଛେ, ବଢ଼ିଆ, ଦୁଇଟା ବଢ଼ିଆ ଲାଗୁଥିଲା ନା। ଆରେ ଏବେ କାଣା ହେଇଛେ କି ଭାଇ, ବେଲେ ଆମର ଦାସୀ ବି ଚେଞ୍ଜ ହେଇଛନ୍। ହଏ। ତ ସେ ଦାସୀ ମାନେ ଥିଲେ ନାଇଁ ନା, ସେମାନେ ତାଙ୍କର ପ୍ରୋବ୍ଲେମ୍ ଯୋଗୁଁ ସେମାନେ ଭାଗଲେ। ଆଉ ଗୋଟେ ଦୁଃଖର କଥା ଯେ ଆମର ତି ଥିଲେ, ଆମର ଯମୁନାବାଲ ଅନୁଷ୍ଠାନରେ କାମ କଲେ, ଯେ କି ଚନ୍ଦ୍ର ଆଜ୍ଞା, ତାଙ୍କର ନାଟ ବି ବହୁତ ଭଲ୍ ଚାଲିଛେ, ଚାଲୁ ଭଗବାନ କୃପାରୁ। ହଏ, ହଏ। ବହୁତ ବଢ଼ିଆ ଚାଲିଛେ। ହଏ। ଆଉ ଚିଲବା ନାଟ ବି ଆମର ଦେବଭୂମିରେ ଆଜି ହେଲା, ତ ଦେଖି ଯିବାର ଥିଲା, ତ ମୁଇଁ ଯାଇ ନାଇଁ ପାରି। ତ ଆସିଥିଲେ, ଆମର ସାଙ୍ଗମାନେ ଆସିଥିଲେ, ପାୟଲି ମାନେ ଆସିଥିଲେ, ତ ମୁଇଁ ଯାଇ ନାଇଁ ପାରି। ତ ଆଉ କୁହ, କାଣା ହାଲଚାଲ? ବାହା ହେଲ ନା? ବାହା ନାଇଁ ହେବାର ତା, ହେନ୍ତା ତ ଦାଦା ମାନେ। ହଏ। ତମେ ମୁଇଁ ଗୁଟେ ଯୋଡ଼ି ନା, ହେନ୍ତା। ହଏ, ମୁଇଁ ବି ବାହା ନାଇଁ ହେବାର କି ତମେ ବି ବାହା ନାଇଁ ହେବାର। ହଏ। ବହୁତ ବଢ଼ିଆ। ହଏ। ଆଉ କେନ୍ ତକ୍ ପଢ଼ିଛ? ଏବେ ତ କଲେଜ କରବାର ଅଛି। କଲେଜ କରବାର ଅଛି ନା? ହଏ। 10th ସରଲା ଗଲା ବର୍ଷ, ଏବେ କରବି ବୋଲୁଛି, ନାଇଁ କରବି, ଏବେ ଆସନ୍ତା ବର୍ଷ କରବି। ଆରୁ ଏବେ ଆମେ ଯେନ୍ ପ୍ରୋଗ୍ରାମ ଯିମୁ ଯେ ଡୁମାବାଲ କି କାଁ ବାହାଲ ବେଲ? ଡୁମେର ବାହାଲ। ଡୁମେର ବାହାଲ। ତ ଆଜି ଅଛି ଆମର ଡୁମେର ବାହାଲରେ, ଯେନ୍ଟା କି ଆମର ଦେବଭୋଗରୁ 7-8 କିଲୋମିଟର ବୋଧେ ହେଇପାରେ, ନାଇଁ କି? 7 କିଲୋମିଟର। ବେଶୀ କିଲୋମିଟର ତ ନାଇଁ ନା, 7-8 କିଲୋମିଟର ଅଛେ। ତ ଯେତେ ବି ଦର୍ଶକ ବନ୍ଧୁ ଅଛନ୍ ପାଖେ ଆଖେ, ତ ନିହାତି ଭାବରେ ଆସନ୍, ନାଟକେ ପୁରା ଏନ୍ଜୟ କରନ୍, ଯେନ୍ତା କି ଆଜି ଏନ୍ଜୟ କଲେ, ହେନ୍ତା ଏନ୍ଜୟ କରନ୍। ତ ବହୁତ ଖୁସି ଲାଗ୍ବା, ହେନ୍ତା ପ୍ୟାର ଦଉଛନ୍। ଆମେ ବି ଆପଣମାନକେ ବହୁତ ପ୍ୟାର ଦେମୁ, ଆଶା ଅଛେ। ଆର୍ ଆଗକେ ବି କିଛି ନୂଆ ନୂଆ ଟୁଇଷ୍ଟ ଆଣିକରି ଆଣମୁ। ତ ଦର୍ଶକ ବନ୍ଧୁ, ଭିଡ଼ିଓକେ ଏତ୍କିରେ ରଖୁଛେଁ। ଯୋଗେନ୍ଦ୍ର ଭାଇ ଚ୍ୟାନେଲକେ ଲାଇକ୍, କମେଣ୍ଟ, ସେୟାର କରନ୍ତୁ। ନିହାତି, ବହୁତ ବହୁତ ଧନ୍ୟବାଦ। ସବସ୍କ୍ରାଇବ୍ ବି କର। ନୂଆ ନୂଆ ଭିଡ଼ିଓ ତମକେ ମିଲୁଥିବା, ନୂଆ ନୂଆ ଭିଡ଼ିଓ ଦେଖବାକେ ମିଲବା, ହଁ। ନୂଆ କମେଡି ସିନ୍ ଦେଖବାକେ ମିଲବା। ତ ଭିଡ଼ିଓକେ ଏତ୍କିରେ ରଖୁଛେଁ ଦର୍ଶକ ବନ୍ଧୁ। ଜୟ କଳା, ଜୟ କଳାକାର।